ହ୍ୟାଲୋ ଏଭ୍ରିୱାନ୍, ସଭେ କେନ୍ତା ଅଛ? ଭଲ୍ ଭଲ୍ ତ? ତ ଆଏଜ୍ କା ମୁଇଁ ପହଞ୍ଚିଛେଁ ଆମର୍ ବରଗଡ଼ ଭିତରେ ଥିବା ଜଡ଼ା ଗାଁକେ। ଅର୍ ଇନୁ ଧବଲେଶ୍ୱର ବାବାଙ୍କର ମନ୍ଦିର ପ୍ରତିଷ୍ଠା ଜୋରସୋରରେ ଚାଲିଛେ, ଯେନ୍ଟା କି ଏପ୍ରିଲ 20 ତାରିଖନୁ ଧରିକରି 24 ତାରିଖ ତକ୍ ହେବା। ତ ଆଜର ଭିଡିଓରେ ବତାମି କାଣା କାଣା ପ୍ରୋଗ୍ରାମ ମାନେ ଅଛେ, ଆରୁ ମୀନା ବଜାର ଆସ୍ଲାନ ଅର୍ କେତେ କେତେ ଟଙ୍କାରେ ମିଲୁଛେ ଜିନିଷ୍ ପତର୍, ସେଟା ବି ବତାମି। ଅର୍ ଜଡ଼ା ଗାଁଟା କେନ୍ ଏରିଆରେ ଅଛେ, ସେଟା ବି ବତାମି। ତ ଭିଡିଓ ଲାଷ୍ଟ ତକ୍ ଜରୁର ଦେଖବ। ତାର୍ ଆଗରୁ ଯଦି ଚ୍ୟାନେଲରେ ନୂଆ ଆସିଛ ବୋଲେ ବରଗଡ଼ ବ୍ଲଗର କ୍ରିଷ୍ଣା ୟୁଟ୍ୟୁବ୍ ଚ୍ୟାନେଲକେ like, comment, share and subscribe କରିନେବ। ଆରୁ କେନ୍ ଗାଁନୁ ଦେଖୁଛ ଇ ଭିଡିଓକେ, ନିଜର ଗାଁ ନାଁ କମେଣ୍ଟ କରି କରି ଜରୁର ବତାବ। ତ ଚଲ ଷ୍ଟାର୍ଟ କର୍ମା। ତ ପହଲା ଦେଖମା ଚଲ ମନ୍ଦିର, ଯେନ୍ଟା କି ଧବଲେଶ୍ୱର ବାବାଙ୍କର, ଯେନ୍ଟା କି ବହୁତ ହି ବଢ଼ିଆ କରି ବନା ହେଇଛେ। ତ ଜଡ଼ା ଗାଁକେ ଯଦି ଆସବାର୍କେ ଚାହୁଁଛ ବୋଲେ ବରଗଡ଼ନୁ ଖାଲି 10 କିଲୋମିଟର ଅଛେ ସରଲା, ଋଷିପାଲି। ଇଆଡ଼େ ଯଦି ଆସ୍ବ ବୋଲେ ବଡ଼ଡୋଲ ଦେଇକରି ବି ରାସ୍ତା ଅଛେ। ୟାନି ଜଡ଼ା ଯଦି ଗୁଗଲ ମ୍ୟାପ୍ରେ ଯଦି ସର୍ଚ୍ଚ ମାରି ନେବ ବୋଲେ ପଲେଇ ଆସ୍ବା। ଆର୍ ସବୁଥିରୁ ପୁରା କ୍ଲିୟର ବାଟ ହଉଛେ ପଧାନପାଲି ଭିତରୁ ଗୁଟେ ରାସ୍ତା ଅଛେ, ସେ ବାଟୁ ତମେ ଆସିପାରବ ଋଷିପାଲି ଦି। ତ ଯେନ୍ଟା କି ଦେଖିପାରୁଥିବ ଇ ଭିଡିଓରେ, ବହୁତ ହି ବଢ଼ିଆ କରି ବନା ହେଇଛେ ବାବାଙ୍କର ମନ୍ଦିରଟା। ଅର୍ ପ୍ରୋଗ୍ରାମ ମାନେ ବି ବହୁତ ହି ବଢ଼ିଆ ବଢ଼ିଆ ପ୍ରୋଗ୍ରାମ ଅର୍ଗାନାଇଜ କରାଯାଇଛେ। ତ ପହଲା ମନ୍ଦିରକେ ଦେଖମା ଚଲ, ତାର୍ ପରେ ମନ୍ଦିରର ୟାନି କାଣା କାଣା ପ୍ରୋଗ୍ରାମ ରହିଛେ ସେଟା ବତାମି, ଆରୁ ମୀନା ବଜାରରେ କେତେ କେତେ ଜିନିଷ୍ ଆସ୍ଲାନ ଅର୍ କେତେ କେତେ ଟଙ୍କାରେ ମିଲୁଛେ ସେଟା କହେମି। ଫାଇନାଲି ଗାଇସ୍, ଇଟା ହଉଛେ ମନ୍ଦିରଟା, ଯେନ୍ଟା କି କେନ୍ତା ଲାଗଲା କମେଣ୍ଟ କରି କରି ଜରୁର ବତାବେ। ତ ପ୍ରୋଗ୍ରାମର କଥା କହେବାର୍କେ ଗଲେ, ପ୍ରୋଗ୍ରାମ ମାନେ ବି ବହୁତ ହି ବଢ଼ିଆ ବଢ଼ିଆ ପ୍ରୋଗ୍ରାମ ରଖାଯାଇଛେ, ଯେନ୍ଟା କି କୀର୍ତ୍ତନ ପ୍ରୋଗ୍ରାମ, ସେଟା ଲେଡ଼ିଜ୍ କୀର୍ତ୍ତନ ଏ ସବୁ, ମାନେ ଡେଲି ଦିନକ ଦୁଇ ପାର୍ଟି ଲେଖା। ତାର୍ ସାଙ୍ଗେ ରହିଛେ କୃଷ୍ଣ ଗୁରୁ ପ୍ରୋଗ୍ରାମ ଗୁଟେ, ଆରୁ ତାର୍ ସାଙ୍ଗେ ରହିଛେ ସବୁଦିନ, ଯେନ୍ଟା କି 20 ତାରିଖନୁ ଧରିକରି 24 ତାରିଖ ତକ୍ ଜଲନ୍ଧର ଦରବାର। ଅର୍ ଜଲନ୍ଧର ଦରବାରରେ ଯେନ୍ଟା କି ଅର୍ କେହେ ନୁହେଁ, ଚିଚିଣ୍ଡାର ଶ୍ରୀ ସୁଶୀଲ ମେହେର। ତାହାକୁ ତ ବରଗଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରାରେ କଂସ ଭୂମିକାରେ ତ ଦେଖିଥିବ। ତ ଆସ ଦେଖମା ପ୍ରୋଗ୍ରାମ କାଣା କାଣା ରହିଛେ, କେନ୍ ଦିନ। ତ ଫାଇନାଲି ଗାଇସ୍, ଇଟା ହଉଛେ ପ୍ରୋଗ୍ରାମ ଲିଷ୍ଟ, ଯେନ୍ ଦିନ ଯେନ୍ତା କାଣା ରହିଛେ ଯେ, ଯେନ୍ଟା କି 20 ତାରିଖ ରହିଛେ କୀର୍ତ୍ତନ, 21 ତାରିଖ ରହିଛେ ବି କୀର୍ତ୍ତନ, ଯେନ୍ଟା କି ମହିଳା କୀର୍ତ୍ତନ ଏ ଦୁଇ ଦିନ। ତାର୍ ପରେ 22 ତାରିଖ ଦିନ ରହିଛେ କୃଷ୍ଣ ଗୁରୁ ପ୍ରୋଗ୍ରାମ, 23 ତାରିଖ ଦିନ ରହିଛେ ସେଟା ବି କୀର୍ତ୍ତନ, ଆଉ 24 ଦିନ ବି ରହିଛେ କୀର୍ତ୍ତନ, ଯେନ୍ଟା କି କୀର୍ତ୍ତନ କଳାକାର ମାନେ ଆସିଛନ୍, ଦେଖି ପାରୁଥିବ। 22 ତାରିଖ ଯେନ୍ଟା କି ରହିଛେ ଆମର୍ କୁସନପୁରୀର କୃଷ୍ଣ ଗୁରୁ ପାର୍ଟି। ଆଉର୍ ଯେନ୍ଟା କି ପର୍ ଡେ, ୟାନି ଡେଲି ସନ୍ଧ୍ୟା ଟାଇମ୍ରେ ରହେବା ଆମର୍ ଜଲନ୍ଧର ଦରବାର, ଯେନ୍ଟା କି ସୁଶୀଲ ମେହେର ଚିଚିଣ୍ଡା। ଲାଷ୍ଟ ଦିନ ଯଦି ଆସୁଛ ଦେଖି ବେଲେ ରୂପାଲି ପାଣ୍ଡେ ଆରୁ ଡଲି ସାର କୀର୍ତ୍ତନ ଅଛେ। ତାର୍ ସାଙ୍ଗେ ଲେଡ଼ିଜ୍ କୀର୍ତ୍ତନ ବି ଅଛେ। 2, 4, 6, 8 ପାର୍ଟି। ତ ଯେ ଯେ କୀର୍ତ୍ତନ ଲଭର୍ ମାନେ ଓ ସେମାନେ ଜରୁର ଆସବ ଦେଖି। ହଉଛେ ପଡ଼ିଆଟା, ଯେନ୍ଟା କି ମୀନା ବଜାର ଲାଗବା। ଏଟା ବ୍ରେକ୍ ଡ୍ୟାନ୍ସ ଅଛେ, ଲେହେଟି ଅଛେ, ଆଉ ତାର୍ ରାଇଟ୍ ସାଇଡ୍ ଆଡ଼େ ଅଛେ ଦରବାର ବସବା, ଯେନ୍ଟା କି ଜଲନ୍ଧର ଦରବାର। ପୁରା ଏରିଆ ପୁରାପୁରି ଖାଲି ଅଛେ, କିନ୍ତୁ ଯେତେବେଲେ ବସବା କିନି ପୁରା ସବୁଆଡ଼େ ଖେଚାଖଚ ହେଇଯିବା। କି ଯେତେ ଏରିଆ ଦେଖୁଛ, ଏ ସବୁଆଡ଼େ କିନି କିଛି ନା କିଛି ପ୍ରୋଗ୍ରାମ ରଖାଯିବା, ଆଉର୍ ସେଟା ଯାହା ଜନା ଯାଉଛେ ଜଲନ୍ଧର ଦରବାର ହେବା। ଆଉ ଇଆଡ଼େ ଯେନ୍ଟା କି ପାମ୍ ଗଛ୍ ଆଡ଼େ ଅନ୍ନକୂଟ ଦିଆ ହଉଛେ, ଇଆଡ଼େ ମୀନା ବଜାର ବସିଛେ। ବାକି ଏତେ କହେମି, ବାଦଲ ପାଗ୍ ଯଦି କରବା ବେଲେ ଦେଖି ଆସବ, ଯଦି ବାଦଲ ପାଗ୍ ନାଇଁ କଲା, ଯଦି ଖରା କରବା ବେଲେ ବିଲକୁଲ ନାଇଁ ଆସବ। ପୁରା ତିରପଡ଼ିଆ ଖରା ଖାଲି ଏ ସବୁଆଡ଼େ। ଗଛ ତଲ୍ ତଲ୍ ହେଇକରି କେତେ ହେବ ଗଛ ତଲ୍ ତଲ୍, ଦେଖି ପାରୁଛ ତ ଏଇ ଭିଡ଼ିଓରେ? ଯେନ୍ ଆଡ଼କେ ଦେଖବ ପୁରା ତିରପଡ଼ିଆ ଖରା ହିଁ ପାଇବା। ପୁରା 6 ନାଇଁ ବାଜଲେ କେନ୍ସି ଆଡ଼କେ ଭଲ୍ ନାଇଁ ଲାଗେ। ଆର୍ ଇଆଡ଼େ କିନି ଅନ୍ନ ପ୍ରସାଦର ବ୍ୟବସ୍ଥା କରାଯାଇଛେ, ପାମ୍ ଗଛ ଯେନ୍ ଲାଗିଛେ। ସିଆଡ଼େ ତାପରେ ମନ୍ଦିରଟା ଅଛେ। ଆର୍ କାଣା କହେମି, ମୀନା ବଜାରରେ ଶସ୍ତା ସୁନ୍ଦର ବୋଲେ 20 ଟଙ୍କିଆ ଜିନିଷ୍ ହିଁ ମିଲବା ଲାଷ୍ଟଟା। ଆର୍ ଇହାଦେ ତ ଜୋରସୋର ନାମ ଚାଲିଥିବା। ତ ଚାଲ ଦେଖମା ଅନ୍ନ ପ୍ରସାଦ କେନ୍ ଆଡ଼େ ଦିଆ ହଉଛେ ଯେ ଦେଖାମି ଇ ଭିଡ଼ିଓରେ। ଫାଇନାଲି ଗାଇସ୍, ଇଟା ହଉଛେ ଅନ୍ନ ପ୍ରସାଦ ଦେବାର ଜାଗା। ଥଣ୍ଡା ଥଣ୍ଡା ଲାଗ୍ବା ବାକି ଖାଇଲା ବେଲେ। ସବୁଆଡ଼େ ବୁରେଇ ଲାଗିଛେ, ଥଣ୍ଡା ଥଣ୍ଡା ପବନ ବାହାରବା। ଡେଲି ଚାଲବା ଆଏଜଠାନୁ ଧରିକରି 24 ତାରିଖ ତକ୍ ଡେଲି ଅନ୍ନ ପ୍ରସାଦ।